ହ୍ୟାଲୋ ଏଭ୍ରିୱାନ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। Welcome to Lipa Sambalpuri vlog. ତ ଫ୍ରେଣ୍ଡ ମାନେ, ଟାଇମ୍ ହେଇଛେ ଇଟା ଲଗଭଗ 2 ବଜିଛେ, ଆଉ ବାବୁ ଛୁଆ ଶୁଇ ପଡ଼ିଛେ। ବାବୁ ଶୁଇଛେ ବେଲେ ଇଟା ମୁଇଁ ଏବେ ଭିଡିଓ ବନଉଛେଁ। କାଁଜେ ବେଲେ ମାନେ ଭିଡିଓ ବନେଇ ବସବ କେନି, ମୋବାଇଲ ଧରି ବସବ ବେଲେ ବାବୁ ମୋବାଇଲ ଦେଖବାର୍ ଲାଗି ଜିଦ୍ କରୁଛେ। ତ ମୋର୍ ଗୁଟେ ବହୁତ ବଡ଼ ଟେନସନ୍ ହେଇଗଲାନ ଯେ ମାନେ କେନ୍ତା କରି ତାର୍ ମୋବାଇଲ ଦେଖବାରଟା ଛଡ଼ାବି ବୋଲି। ତ ଆଜ୍ ମୁଇଁ ଆପଣମାନଙ୍କୁ ମୋର୍ ଗୁଟେ ନୂଆ ସମ୍ବଲପୁରୀ ଶାଢ଼ୀଟେ ଆପଣମାନଙ୍କୁ ସେୟାର କରବି, ଯେନ୍ଟା କି ହଜବେଣ୍ଡ ଗିଫ୍ଟ କରିଥିଲେ ଆମର୍ ଏନିଭର୍ସରୀରେ। ତ ମୁଇଁ ଆମର୍ ଏନିଭର୍ସରୀରେ ସେଟା ଆପଣମାନଙ୍କୁ ଦେଖାବି ବୋଲି ଭାବିଥିଲି, ବାକି ଦେଖେଇ ନି ପାରଲି, କାଁଜେ ବେଲେ ଭିଡିଓଟା ବନାବାଟା ମୁଇଁ ବନ୍ଦ କରିଦେଇଥିଲି। ଆଉ କାଁଜେ ବନ୍ଦ କରିଦେଇଥିଲି ଯେ ମୁଇଁ ମୋର୍ ଭିଡିଓରେ, କାଲି ଭିଡିଓରେ ବତେଇଛେଁ। ତ ଚାଲୁନ୍ ଦେଖମା ମୋର୍ ନୂଆ ସମ୍ବଲପୁରୀ ଶାଢ଼ୀ। ଦେଖୁନ୍। ଭଲ୍ ଲାଗୁଛେ ନା ଶାଢ଼ୀଟା? ଏଟା ଟ୍ରିପଲ ବର୍ଡର ଅଛେ, ଦେଖୁନ୍, ଟ୍ରିପଲ ବର୍ଡର। ଆଉ ଏଟା ସପ୍ଟା ଡିଜାଇନ ଅଛେ, ଲାଇନ ଲାଇନ। ଏଟା ଦେଖୁନ୍। ଭଲ୍ ଲାଗୁଛେ ନା? ମାନେ ଏଟା ରାମା ଗ୍ରୀନରେ ଅଛେ ଶାଢ଼ୀଟା, ବ୍ଲାକ୍ କଲର, ରେଡ୍ କଲରର ଧଡ଼ି। ତ ବହୁତ ଭଲ୍ ଲାଗୁଛେ। ପିନ୍ଧଲେ ବି ଭଲ୍ ଲାଗ୍ବା ଲେଖେ ଜନା ପଡୁଛେ। ଏଟା ହଜବେଣ୍ଡ ଗିଫ୍ଟ କରିଥିଲେ ମତେ ଆମର୍ ଏନିଭର୍ସରୀରେ। ଆଉ ଦେଖିଦେମା ର ଟିକେ ମୁହଁଟା। ଏଟା ମୁଇଁ ଖୋଲି କରି ଥରେ ଦେଖିଥିଲି କେନ୍ତା ଅଛେ ଶାଢ଼ୀଟା ବୋଲି। ବାବୁ ଉଠି ପଡଲାନ। ହଁ ବେଟା, ଅଛେ, ଅଛେ ଗୋ ବେଟା, ଅଛେ। ଅଛେ ଗୋ ରାଜା। ଓ ବାପା। ଦେଖୁନ୍। ଏଟା ମୁହଁଟା। ଏନ୍ତା ଅଛେ। ଆଉ ତାର ବ୍ଲାଉଜ ପିସ୍‌ଟା ଏଟା। ତାର ବ୍ଲାଉଜ ପିସ୍। ମୁଇଁ ଟିକେ ବାବୁକେ ଦେଖି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହେବି। ଶାଢ଼ୀଟା ମୁଇଁ ଚଉଦି କରି ରଖିଦେଇଛେଁ ଆଦେ। ଏଥିରେ ବ୍ଲାଉଜଟା ବି ମୁଇଁ ନିଜେ ସିଲାସି, ମୋର୍ ନିଜର୍ ବ୍ଲାଉଜ ମୁଇଁ ନିଜେ ସିଲାସି, ମାନେ ଟେଲରିଂର କାମ୍ ବି ମୁଇଁ ଜାନିଛେଁ। ତ ମୋର୍ ବ୍ଲାଉଜ ସିଲାବି ବେଲେ ବି ମୁଇଁ ଆପଣଙ୍କୁ ସେୟାର କରବି କେନ୍ତା ବ୍ଲାଉଜଟା ବନାବି ଯେ। ଆଉ ଇ ଶାଢ଼ୀର ପ୍ରାଇସଟା ହେନ୍ତା 6000 ଭିତରେ ପଡ଼ିଛେ, 6000 ଭିତରେ ମାନେ 5200 କି 700 ହେନ୍ତା ପଡ଼ୁଛେ। ମୁଇଁ ହଜବେଣ୍ଡକୁ ପଚରାବି ଆଉ କହିବି। ଆଉ ଇ ଶାଢ଼ୀଟା ଅନଲାଇନ୍ ଅର୍ଡର କରିଥିଲେ ତାମାନେ। ଆଉ ଶାଢ଼ୀଟା ତ ମତେ ବହୁତ ଭଲ୍ ଲାଗୁଛେ। ଆଉ ରାମା ଗ୍ରୀନ୍ କଲରଟା ତାକୁ ବହୁତ ଭଲ୍ ଲାଗ୍ସି ବୋଧେ। ଯେତେବେଲେ କହିଲେ ଶାଢ଼ୀଟେ ଘିନିଦେବ ବୋଇଲେ କି ନାଇଁ, ମାନେ ଏଥର ରାମା ଗ୍ରୀନ୍ କଲରର ଶାଢ଼ୀଟେ ଘିନିଦେବି ବୋଲି କହୁଥିଲେ, ମାନେ ହେନ୍ତା କଲରର ଗୁଟେ ଶାଢ଼ୀଟେ ଘିନ୍ମା ବୋଲି ସେ କହିଥିଲେ ମତେ। ଆଉ ରାମା ଗ୍ରୀନ୍ କଲରର ଶାଢ଼ୀ ହିଁ ମତେ ଘିନି ଦେଇଛନ୍। ତ ମୁଇଁ ବହୁତ ଖୁସ୍ ଅଛେଁ ତାକର୍ ଗିଫ୍ଟ ଯେନ୍ ଦେଇଛନ୍। ଆଉ ମୁଇଁ ତ ତାକୁ କିଛି ଦେଇ ନି ପାରଲି। ଦେଇ ନି ପାରଲି ବୋଇଲେ ଜାନିଛ ତ, ଇ ଲୋକର୍ ପଇସା ପତର୍ ନିଜର୍ କମାନି ନୁ ଯଦି ଜଣେକେ ଦେବ, ନିଜର୍ ହଜବେଣ୍ଡକେ କି କାହାକେ ଗୁଟେ ନିଜର୍ କମାନି ନୁ ଗିଫ୍ଟ ଦେବ ବୋଇଲେ ଭଲ୍ ଲାଗ୍ସି। ଆଉ ତାକର୍ ପଇସା ଥୁ ମୁଇଁ ତାକୁ କାଣା ଘିନି କରି ଦେବି କହ? ଆଉ ମୁଇଁ ତାକୁ କିଛି ନି ଦେଇ, ମୁଇଁ କିଛି ନି ଦେଲେ ବି ସେ ମତେ କିଛି ନି କହନ୍, ଆଉ ମୁଇଁ ବି କିଛି ନି କହେ, ଭାବିକରି ମାନେ ସେ ମତେ ଯେନ୍ଟା ବି ହଉ ଦେସନ୍। ତ ମୁଇଁ ବହୁତ ଖୁସି ଅଛେଁ, ଶାଢ଼ୀଟା ମତେ ଘିନି ଦେଇଛନ୍ ଯେ। ଆଉ କାଣା କହେବି, ଏଟା ଟାଇମ୍ ହେଇଗଲାନ 3, ଆଉ ମୁଇଁ ଯାଉଛେଁ ଏବେ ଭାତ୍ ଯୁଡେ ଖାଇବି। ମାନେ ନୁହେଁ ଖାଏ। ବାବୁ ଛୁଆ ଉଠଲେ ସାଙ୍ଗେ ଖାଇମୁ ବୋଲି ନୁହେଁ ଖାଏ ଆଜି। ବାପା ଆଉ ମା ଘରକେ ଦେଇ ଦେଇଥିଲି। ଆଉ ଇଟା ବାବୁ ଶୁଇଛେ ବେଲେ ଭିଡିଓ ଟିକେ ବନେଇ ପକାସି ବୋଲି ଭାବଲି। ତ ଏବେ ଇଟା ମୁଇଁ ଖାଇକି ବସିଛେଁ। ଆଉ ଆଏଜ୍ ମୁଇଁ ରାନ୍ଧିଥିଲି ମିଲ୍ ମେକର୍ ଆଉ ମୁନଗା ଶାଗ୍। ଦେଖୁନ୍। ଉଠି ପଡ଼ଲାନ ଦେଖୁନ୍, ଏବେ ମୁଇଁ ତାର୍ ଲାଗି ଯାଉଛେଁ ଖାନା ଆନବି ଆଉ ଖୁଆବି। ଟିକା ଗୁଟେ ମଖେଇ ଦେବି ବେଟା ବୋଇଲି ବେଲେ ନାଇଁ ନାଇଁ କହେଲା, ମାମ୍ ଖାଇବି କହେଲା, ତ ମୁଇଁ ଯାଉଛେଁ ମାମ୍ ଆନବି। ଆଉ ବାବୁ ଖାଇବା ନା ବେଟା, କାଁ ମାମ୍ ଖାଇବୁ ବେଟା? କାନା? ରୋଗ ଲାଗୁଛେ? ବସିକି ଖାଇବ, ହେଁ? ପକାବନି। ଚମଚ ନେ। ଚମଚ ନେଇ ରହିବୁ, ଖୁଲି ପକାସ। ଆବେ, ଏଟା ମିଠା ଲାଗ, ଏଟା ପୁରା ଅମୁଲର ଏ। ଅମୁଲର ଏ ରାଜ, ଖାଇ ଦେଖ ତ କେନ୍ତା ଲାଗୁଛେ ଏଟା। ଥଣ୍ଡା ହେଲା। ଥଣ୍ଡା ଲାଗଲା। ଥଣ୍ଡା ଲାଗଲା। ଟିକେ ରହିଯାଅ ନହେଲେ ଖାଇବ। ତ ଫ୍ରେଣ୍ଡ ମାନେ, ଏବେ ଇଟା ମୁଇଁ ରାନ୍ଧି ବାଢ଼ି ସାଇଲି, ରୁଟି ରୁଟା ବନେଇଦେଲି, ଆଉ ବାପା ମା ଖାଇ ସାଇଲେନ, ଆଉ ଦାଦା ଘରେ ବି ଖାଇ ସାଇଲେନ। ଆମେ ଦୁଇ ଜଣ ନୁହେଁ ଖାଉଁ, ବାବୁର ବାପା ଆଉ ମୁଇଁ। ଆଉ ବାବୁକେ ମୁଇଁ ଖୁଏଇ ଦେଇଛେଁ, ଖୁଏଇ କରି ଇଟା ଶୁଇ ପଡ଼ଲାନ ବାବୁ, ଦେଖୁଥିବେ। ତ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଆମ୍ ଯେ, ଆଉ ପୁରା ସୁଇଟ୍ ସୁଇଟ୍, ପୁରା ସ୍ମେଲଟା ନା ବହୁତ ବଢ଼ିଆ ଆସୁଛେ। ପୁରା ଫ୍ରେଶ୍ ଫ୍ରେଶ୍ ମ୍ୟାଙ୍ଗୋ। ଏଟା ମୁଇଁ ଏତ୍କି ଯାକର୍ ବନଉଛେଁ, ଆଉ ମୋର୍ ଶାଢ଼ୀ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟରେ ଜଣାବେ। ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗୁଛେ ବେଲେ ଗୋଟେ ଲାଇକ୍ କରବେ ଆଉ ସେୟାର କରବେ ଆଉ କମେଣ୍ଟରେ ଜଣାବେ ଆଉ ମତେ ଫଲୋ କରବାର୍ କେ ନାଇଁ ଭୁଲବେ। ରହୁଛେଁ, ଗୁଡ୍ ନାଇଟ୍, ବାଏ ବାଏ। ଦେଖା ହେମା କାଲି ନେକ୍ସଟ ବ୍ଲଗରେ, ବାଏ ବାଏ।